ତୁମର ଅଧେ, ଆମର ଅଧେ। ରାଧେ ରାଧେ ଫ୍ରେଣ୍ଡସ୍। ଏଜ୍ ବନାମା ଚାଲୁନ୍ ମୁଗଫଲି ଚଟନି ଆଉ ଇଟଲି। ଇଟା ମୁଗଫଲି ହେଇଗଲାନ, ଭାଜି କରି ଉଲଚି ଦଉଛେଁ। ତାର୍ ପରେ ପତାଲି ମିଡିୟମ୍ ସାଇଜର ଯୁଡ଼େ, ଅଦା, ଲେସୁନ୍ ଆଉ ଛୋଟ୍ ସାଇଜର ଉଇଲ୍ ଗୁଟେ ଦେଇଦେମା। ଏଟା ବି ଟିକେ ଭାଜି ଦେମା, ଏଟା ବି ଟିକେ ଭାଜି ଦେଲେ ଭଲ୍ ଲାଗ୍ସି। ଉଇଲ୍ଟେ ବି ଇଟା କାଟି କରି ଦେଇଦେଲି। ଏଟା ଟିକେ ସିଝି ଯିବା, ବେଶୀ ନି ସିଝେ, ଟିକେ ନ ସିଝବା, 2-3 ମିନିଟ୍ ବାଗିର୍ ଭାଜି ଦେମା ଏଟାକେ। ଏଟା ବି ହେଇଯିବା ଆଉ ଟିକେ ଗଲେ। ଏଟାକେ ଉଲଚି ଦେଇକରି 5 ମିନିଟ୍ ବାଗିର୍ ସିତଲେଇ ଦେମା, ଗରମ ଥି ନି ପିସଉଁ। ଏଟା ଇଆଡ଼େ ଇଟଲି ବି ଆମର୍ ହେଇଗଲାନ, ହିଟେଇ ଦଉଛେଁ। ଦେଖ କେନ୍ତା ଭଲ୍ ସେ ହିଟି ଯାଉଛେ, ପୁରା ଧୋବ୍ ଦିଶୁଛେ। ଇତାର୍ ରେସିପି ବି ଦେଖବ ବେଲେ କମେଣ୍ଟ କର, ନେକ୍ସଟ ଭିଡିଓରେ ଇଟଲିର ରେସିପି ଆନମା। ଏଟା ମୁଗଫଲି ପତାଲି ବି ଆମର୍ ସିତଲି ଗଲାନ, ଗ୍ରାଇଣ୍ଡ କରିଦେମା। ଦେଖ, ଏଟା ପାଏନ୍ ଟିକେ ବାଗିର୍ ଦେଇକରି ଗ୍ରାଇଣ୍ଡ କରିଦେମା। ଆଦେ ହେଇଗଲା ଆମରଟା। ଏଟା ମେରସିଙ୍ଗା ପତର୍, ମିର୍ଚା ଆଘନୁ ପରଝି କରି ସୁରଷୋ ଟିକେ ଦିଆ ହେଇ ଉଲଚି ଦେଇଥିଲି। ଏଥିରେ ସବୁ ସେ ଚଟନିକେ ଦେଇଦେମା ବାଟଲାଟା, ଆଉ ପାଏନ୍ ଦେଇଦେମା ଯେତେ ଲାଗ୍ବା। ବେଶୀ ଝୋଲ୍ ନି କରୁ କି ବେଶୀ ବହଲା ନି କରୁ, ଠିକ୍ ବତରେ କରୁ। ଯେତେ ନୁନ୍ ଲାଗ୍ବା ଏଟା ଦେଇଦେମା। ହେଇଗଲା ଆମର୍ ଚଟନି ରେଡି, ଆଉ ସିଆଡ଼େ ଇଟଲି ବି ହେଇଗଲାନ ରେଡି। ଦେଖୁନ୍ ଫ୍ରେଣ୍ଡସ୍, ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।